ଗଲୁନ। ତୁମର ଭିଡିଓ ଧନ, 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 ଧନ। ତୁମର ଭିଡିଓ ଧନ ଠକି ଖିଆଟା ଭାଇରାଲ ହେଲାନ। ହେ, ହେ। ଲିଙ୍ଗରାଜ କ୍ରିଏସନରେ ଆପଣମାନଙ୍କୁ ସ୍ୱାଗତ। ସମ୍ବଲପୁରୀ ମ୍ୟୁଜିକ୍ ଜଗତର ସୁର ସମ୍ରାଟ ହଉଛନ୍ ଶାନ୍ତନୁ କୁମାର ସାହୁ। ଶାନ୍ତନୁ ସାହୁ ଗୁଟେ ଏନ୍ତା କଲାକାର, ଯାହାର ରେକର୍ଡ କେହି ଭାଙ୍ଗି ନି ପାରନ୍ ସମ୍ବଲପୁରୀ ମ୍ୟୁଜିକ୍ ଜଗତରେ, ଯେନ୍ଟା କି ବେଶୀ ଗୀତ ଗାଇଛନ୍। ଏନ୍ତା କି ଉମାକାନ୍ତ ବାରିକ ବି ଶାନ୍ତନୁ ସାହୁଙ୍କର ଗୀତ ଶୁନିକିରି ମ୍ୟୁଜିକ୍ ଜଗତକେ ପାଦ୍ ଦେଇଛନ୍ ବୋଲିକିରି କହିଛନ୍। ହେଲେ କିଛି ଦିନ ହେଇଗଲାନ, ସୁର ସମ୍ରାଟ ଶାନ୍ତନୁ ସାହୁଙ୍କର ଗୀତ ଆଉ ଦେଖବାର୍କେ ନେଇ ମିଲବାର୍ନ। କାଏଁ ଯେ ନାଇଁ ଆସବାର୍, ସେ କେନ୍ତା ଅଛନ୍ ଆଉ ତାଙ୍କର୍ ଦିହେଁ କେନ୍ତା ଅଛେ, ଇ ସବୁ ଆଜିରର୍ ଭିଡିଓରେ ଆମେ ଜାନମା। ଭିଡିଓକେ ଲାଷ୍ଟ ତକ୍ ଦେଖବେ ଆଉ ଆମର୍ ଚ୍ୟାନେଲକେ ବି ସବସ୍କ୍ରାଇବ୍ କରିଦେବେ, ଯାହାର ଦ୍ୱାରା କି ଆପଣମାନଙ୍କୁ ଏନ୍ତା ଭିଡିଓ ମାନେ ଦେଖବାର୍ ଲାଗି ସୁଯୋଗ ମିଲବା। ସୁର ସମ୍ରାଟ ଶାନ୍ତନୁ ସାହୁ ସୋସିଆଲ ମିଡିଆରେ ନିଜର ହେଲ୍ଥ ଉପରେ କିଛି ଅପଡେଟ୍ ନି ଦେଇଥିବାର ବେଲକେ କିଛି ଦିନ ତଲେ ତାଙ୍କର ଗୁଟେ ଭିଡିଓଟେ ଭାଇରାଲ ହେଇଥିଲା, ଯେନ୍ଟା କି ସେ ବହୁତ ଶୁଖି ଯାଇଥିଲେ ଆଉ ତାଙ୍କର କିଛି ଗୁଟେ ହେଇଛେ ବୋଲିକିରି ସେ ଭିଡିଓରେ ଜନା ପଡୁଥିଲା। କଳାହାଣ୍ଡିଆ କଟ୍ଟପା ତାଙ୍କର ନିକେ ଯାଇକିରି ଭେଟିଥିଲେ ଆଉ ସେ ଭିଡିଓଟା ରିଲିଜ୍ କରିଥିଲେ। ଭିନ୍ ଭିନ୍ ସୂତ୍ରରୁ ଜନା ପଡୁଛେ ଯେ ତାଙ୍କର ଦିହେଁ ବିଗିଡ଼ି ଯାଇଥିଲା ଆଉ ସେ ଏବେ ବି ଚିକିତ୍ସା ହଉଛନ୍ ତେଲ୍। ହେଲେ ତାଙ୍କର ହେଲ୍ଥ ଉପରେ ଗୁଟେ ବହୁତ ବଡ଼ ଅପଡେଟ୍ଟେ ଆସିଛେ। ସେ ବହୁତ ଜଲ୍ଦି ରିକଭର କରିଗଲେନ ଆଉ ବହୁତ ଜଲ୍ଦି ତାଙ୍କର ନୂଆ ଗୀତମାନେ ବି ଦେଖବାର୍କେ ମିଲବା। ସମ୍ବଲପୁରୀ ମ୍ୟୁଜିକ୍ ଜଗତରେ ଫେର୍ ଥରେ ଚହଲକା ମଚାବେ ସୁର ସମ୍ରାଟ ଶାନ୍ତନୁ ସାହୁ। ଆପଣମାନେ ସୁର ସମ୍ରାଟ ଶାନ୍ତନୁ ସାହୁଙ୍କର ଗୀତ ଶୁନବାର୍କେ ଦେଖବାର୍କେ କେତେ ଏକ୍ସାଇଟେଡ୍ ଅଛନ୍, ଆମର୍ କମେଣ୍ଟ ସେକ୍ସନରେ ନିଶ୍ଚିତ ଭାବେ ଜନାବେ। ଆଉ ଯଦି ଆପଣମାନଙ୍କୁ ଇ ଅପଡେଟ୍ଟା ଭଲ୍ ଲାଗିଥିବା, ନିହାତି ଭାବେ ଆମର୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବେ।